ଶଲା ସତ, କେବେ ଗଲା ଯେ କେନ୍କେ ଯାଏସି ଯେ ବୁଆ? କେତେବେଲେ ଆସ୍ବା ବୋଲଛେ? କେତେବେଲେ ସେ ଆସ୍ବା ଯେ ଦେଖବି ବୋଲି ମୁଇଁ ଆସିଛେଁ, କେନ୍ ପଲେଇଛେ ଯେ? ତାର୍ ଦେଖା ବି ନାଇଁ କି ଦର୍ଶନ ବି ନାଇଁ। କେନ୍ ଆଡ଼େ ଗଲା ଯେ? ଦର୍ଶନ, କେନ୍ ଗଲୁ ରେ? ଦେଖା ଦର୍ଶନ ବି ନାଇଁ। କେନ୍ତା ହେଲା ଗଲୁ? କେନ୍ତା କରସୁ ରେ ଶଲା, ପରେ କି ଡେଗି ନେ ସୁଝି ଦେହକେ? ଶଲା, ଦେଖ ତ ତୋର ମୁଡ୍ କେନ୍ତା ହେଇଛି। ସେ ବନ୍ଧେ ବୁଥି ନା ସବୁ ଚିଙ୍ଗରି ଲଟକି କି ପଲେଇ ଆସବେ। ଯା, ତୋର ମାମା ନୁ ସେ ପିଠା କଲା ତେଲ୍ ଟିକେ ମାଖି ଆସବୁ ଯା। ମୁଇଁ ନି ମାଖେ, ମୁଇଁ ନି ମାଖେ। ମତେ ତେଲ୍ ମାରଲେ ଭଲ୍ ନି ଲାଗେ ଗୋ। ଏ ବାଡ଼ୋ, ମୋର୍ ନାତି କେଡ଼େ ସୁନ୍ଦର ଦିଶୁଛେ ରେ। ମତେ ଭଲ୍ ଲାଗ୍ସି ଗୋ, କେନ୍ତା କହିଲା? ପିଲାମାନେ ସୁନ୍ଦର ଦିଶଲେ, ଟୁକେଲ୍ ମାନେ ଭଲ୍ ପାଏସନ୍ ଗୋ। କିଏ କହିଲା ଶଳା ତୋତେ ଭଲ୍ ପାଏସନ୍ ବୋଲିକରି? ଶୁନଲି ଗୋ, କାନ୍ ଖୋଲି। ପିଲାମାନେ କଥା ହଉଥିଲେ ବେଲାକେ। ଶୁନଲୁ ଯେ, କାହେ ତୁଇ ଭଲ୍ ବୁଲା ନି ପାଏବାର୍ ତ? ମୁଇଁ କାହେ ଭଲ୍ ନି ପାଏବାର୍ ଗୋ, ଖାଲି ଦୁଇ ଥର ପାଇଥିଲି। କାଣା ରେ? କାଣା ପାଇଥିଲୁ ରେ? ବନାରୀ ଆମର୍ 5 ଟଙ୍କିଟେ ପାଇଥିଲି। ହେନ୍ତା କଥା ଏ, 5 ଟଙ୍କିଟେ ପାଇଥିଲୁ ତ, କେନ୍ ଟୁକେଲ୍କେ ଭଲ୍ ବୁଲା ନି ପାଇ ତ? କୁରକୁରି ଖାଇବା, କୁରକୁରି। ମୁଇଁ କୁରକୁରି ଟିକେ, ଶଳା ବୁଢ଼ା ମନୁଷ୍ ଦିନ କୁରକୁରି ଖାଇବି। ଆଗ ଦାଦା, ଆଗ ଦାଦା, ବିହା ହେଲା ପରେ ଖଟ୍ ଦେସନ୍ ଗୋ। ତତେ କିଏ କହିଲା ରେ ଶଳା? ନାଇଁ ଗୋ, ଆମର୍ ହେ ପିଣ୍ଡାନ ବସିକିରି ପିଲାମାନେ କଥା ଲାଗୁଥିଲେ, ହେଥିର୍ ଲାଗି ମୁଇଁ ଶୁନିକିରି। ଆଗ ଦାଦା, ଆଗ ଦାଦା, ତୁଇ ପୁରା ଶୁଇଥିଲୁ ଯେ ଖଟ୍ ପୁରା ଭାଙ୍ଗିଗଲା ଗୋ। କେନ୍ତା କଥା କହୁଛୁ ରେ ଇଟା? ଜୁନ୍ହାଟା ଦେଇଥିଲେ ବୋ, ଚୁରି ଚୁରା ଖେନେଲା, ଭାଙ୍ଗିଗଲା। କେନ୍ତା ନୁ ଶଳା ଏନ୍ତା କଥା ଶୁନିକିରି ଆସୁକର ମୋର୍ ଆଗରେ କହୁଛୁ ଯେ? ହେଥିର୍ ଲାଗି ନାଇଁ ସେ ଗୋ, ଅଲଗା କାଣା ହେଇଥିଲା। କାଣା ହେଲା ଯେ କହ ତ? କାଣା ହେଲା ଯେ କହ ତ ତୁଇ? ଖଟ୍ ଲଗାଲା ବେଲାକେ ନଟ୍ ନି ଲଗେଇ ଗୋ। ନଟ୍ ନି ଲଗେଇ ବୋଲବୁ, ଶଳା ଭକୁଆ ହେନ୍ତା କଥା କହେସନ୍। ହଁ, ହଁ, ମୁଇଁ କାଣା ଜାନିଛେଁ? ଶୁନ୍ ତ, ତେଲ୍ ମାଖିକିରି ଆସ୍ବୁ ଯା। ମୁଇଁ ନି ମାଖା, ମୁଇଁ ନି ମାଖା। ମଶା ଗୋ ମଶା। କାଣା କି ଖାଇଛୁ ରେ? ମଶା ଗୋ ମଶା। ମଶା ଖାଇଲେ ରକତ ପଡ଼ବା, ମୁଟା ହେମି ଗୋ। ମୁଟା ହେମି ମୁଟା। ଦେଖ, ଦେନା କେନ୍ତା ବାହାରୁଛି ଦେଖ। ଶଳା ଫଲ୍ ମୂଲ୍ ଅଙ୍ଗୁର ଖିଅ ଖାଇଲେ କେନ ରକତ ପାଲିସି ଆର୍ ମଶା କି ଖାଇଲେ ରକତ ପାଲିବ। ଗୁଣିଆ ମାନେ କହିଥିଲେ ରକତ ଅଛେ, ହେଟା ଖାଇଲେ ରକତ ନି ପାଇଲେ, ଆର୍ କାଣା ପାଇବା? ବେଲେ ସବୁ ଲୋକ୍ ଗୁଣିଆ ନି ଖାଏସେ, ଭାତ ପଖାଲ କାହେଲେ ଖାଏସନ୍? କାଣା ଖାଇଲେ ସେନେ ରକତ ପାଲିବା ଗୋ? ଆରେ ବେଟା, ସେଓ, ଅଙ୍ଗୁର, କଦେଲ ଖାଇଲେ ସେନେ ରକତ ପାଲିସି, ଆର୍ ହେ ଗୁଣିଆ କେ ଖାଇବୁ ଯେ ରକତ ପାଲିବା। ଆରେ ମୁଇଁ ଖାଇଲେ ରକତ ପାଲିବା? ହଁ, ରକତ ପାଲିବା। ଆରେ ଗୁଣିଆ କେ ଖାଇବୁ ଯେ ରକତ ପାଲିବା ନା ତ। ସବୁବେଲେ କୁରକୁରି ଖୋଜୁ, ତୋଲେ ଭୁସ୍କି ଟୁକେଲ ଗୁଟେ ବିହା କରିନେମି। ଖାଇବୁ କାଁ? ନାଇଁ ଗୋ, ମୁଇଁ ଭୁସ୍କି ଟୁକେଲ ବିହା ନାଇଁ ହୁଏ। ଶୁଇଥିବା ଆଡ଼ୁ ଯଦି ଚେପେଇ ଦେଲେ, ମୁଇଁ ଚେପ୍ଟା ହେଇଯିମି। ଲେ ନାଇଁ ସେ ରେ ଶଲା, କେନ୍ଥିର୍ ଲାଗି ମୁଇଁ ଭାବି ସାରିଲିନ। କାଏଁଥିର୍ ଲାଗି ଗୋ? ହେଥିର୍ ଲାଗି ନାଇଁ ସେ। ତୁଇ ଯେ ମସ୍ତ ପେଣ୍ଟ ପିନ୍ଧିକି ଯିବି, କିନା ପଡ଼ିଥିବୁ, ତୋର୍ କକା ବବା ଯେନ୍ ଉଠେଇ ନେଇ ଗଲେ, ସେ ଭୁସ୍କି ଯାଇକି ଖୋଜିକିରି ଆନବା ଆର୍ ଖୁଟା ପକେଇ ଦେବା। ଏବେ ପାଇ ପଡ଼ିକିରି ମୋର୍ କୁନି ଆନି ପକାବା ଗୋ। ଆର୍ ମୁଇଁ ଯଦି ପଡ଼ିଥିମି କେନ, ମତେ ପାଇ କରିକିରି ଧରିକିରି ଆନବା ଆରୁ ଖଟା ପକେଇ ଦେବା ଗୋ। ହେନ୍ତା ହେଲେ ଭୁସ୍କି ଟୁକେଲ ବିହା ହେଲେ ସିନା ଗୋ। ଆରୁ ଶୁଇଥିଲା ବେଲେ ଚେପେଇ ଦେଲେ, ଗୁଣିଆ ମେତାର୍ ଚିରପିଟି ହେଇକିରି ମରିଯିମି ଗୋ। ନାଇଁ, ମୋର୍ ବୁଆ, ତୋର୍ କାଣା କମ୍ ବୁଦ୍ଧି? କେନ କାଣା ଘଟୁଛେ, କେନ କାଣା ହଉଛେ, କେନ କାଣା କହୁଛନ୍, ସବୁ ତ ଶୁନିକିରି ପଲେଇ ଆସୁଛୁ। ତୋର୍ ପେଟେ ମାକଡ଼ କଲଜା ଲଗା ହେଇଛେ ବୋ, ଯେନ୍ ତେନର୍ କଥା ଶୁନିକିରି ମୋର୍ କାନେ କହି ଦଉଛୁ। ଆଁ?